ବ୍ଲାଉଜ ପିସ୍ ୱାର୍କ। ବ୍ଲାଉଜ ପିସ୍ ୱାର୍କ ଥାଇକରି ଦେଖୁନ୍, 5700 ଟଙ୍କାରେ ତାଜମହଲ ଡିଜାଇନ ଦେଖୁନ୍, କେତେ ବଢ଼ିଆ ଲାଗୁଛେ, ପୁରା ୟୁନିକ୍ ଡିଜାଇନଟେ। ଦେଖୁନ୍। ଆପଣମାନେ କାହିଁ ଖୁଜଲେ ବି ରେଟ୍‌ରେ ନାଇଁ ପାନ୍। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଯେ। ଦେଖୁନ୍, 4300 ଟଙ୍କା ମାତ୍ର, କେତେ ବଢ଼ିଆ ଲାଗୁଛେ ଶାଢ଼ୀଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଶାଢ଼ୀଟା। ସମସ୍ତଙ୍କୁ ଜୁହାର। ଜୁହାର, ଜୟ ମା ସମଲେଇ। ସାଇରା ହ୍ୟାଣ୍ଡଲୁମ୍‌କେ ଆପଣଙ୍କୁ ବହୁତ ବହୁତ ସ୍ୱାଗତ। ଦେଖୁନ୍, ଆଜିର ନୂଆ କଲେକ୍ସନ, ବହୁତ ବଢ଼ିଆ ବଢ଼ିଆ କଲେକ୍ସନ ଆସିଛେ ଆଜି। ଆଉ କମ୍ ଦାମର ଶାଢ଼ୀ ମାନେ ଦେଖୁନ୍, ଆଉ ଆପଣମାନେ ଯଦି ଭାତ ଖୁଆ ଘର ଅଛେ କି ବିହାଘର ଅଛେ, କମ୍ ଦାମର ଶାଢ଼ୀ ମାନେ ଆମେ ଦେଖାମା, ଦେଖବେ ରେଟ୍ ମାନେ କିଛି ନାଇଁ ହେଲେ 300 ନୁ 500 ଟଙ୍କା ପୁରା କମି ଯାଇଛେ ରେଟ୍ ମାନେ। ଆପଣମାନେ ଘିନବାରେ ଏଟା ବହୁତ ବଢ଼ିଆ ବେଷ୍ଟ ଟାଇମ୍ ହେ। ତ ଚାଲୁନ୍ ଷ୍ଟାର୍ଟ କରମା ଭିଡିଓକେ, ଦେଖମା କେନ୍ତା କେନ୍ତା କଲେକ୍ସନ ଅଛେ। ଦେଖୁନ୍, ଫାର୍ଷ୍ଟ ଶାଢ଼ୀ ଆମେ ବାହାର କଲୁ। ଦେଖୁନ୍। ଦେଖୁନ୍। ଏଟା କ୍ୟା ରେଟ୍ ହେବା? ମାତ୍ର 2600 ଟଙ୍କା। 2600 ଟଙ୍କା ମାତ୍ର। ଦେଖୁନ୍, ଏଟା କିଛି ନାଇଁ ହେଲେ 3000ର ଶାଢ଼ୀ ହେ, ମାତ୍ର 2600 ଟଙ୍କାରେ ମିଲବା। ଦେଖୁନ୍, ଶାଢ଼ୀ ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଫୁଲ୍ 12 ହାତ। ପୁରା 12 ହାତ ଲମ୍ବା ଚଉଡ଼ା ଗ୍ୟାରେଣ୍ଟି ହେ ପୁରା। ଦେଖୁନ୍। ଦେଖୁନ୍। କପଡ଼ା ବି ବହୁତ ବଢ଼ିଆ ଅଛେ, ଆପଣମାନେ ଘରକେ ବି ଆସିକରି କପଡ଼ା ଦେଖି ପାରବେ। 2600 ଟଙ୍କା। ଦେଖୁନ୍, ଆଞ୍ଚଲ ବି ଦେଖୁନ୍, କେତେ ବଢ଼ିଆ ଲାଗୁଛେ ଯେ। ଦେଖୁନ୍, ମାତ୍ର 2600 ଟଙ୍କାରେ ଏଟା ମିଲବା। ଦେଖୁନ୍, 2600 ଟଙ୍କା ମାତ୍ର। 2600 ଟଙ୍କା। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଶାଢ଼ୀ ମାନେ, ମାତ୍ର 2600 ଟଙ୍କାରେ ମିଲବା। ଦେଖି ପାରୁଥିବେ। ଦେଖୁନ୍। ଦେଖୁନ୍। 2700 ଟଙ୍କା। 2700 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ଶାଢ଼ୀ 3D ପ୍ୟାଟର୍ନରେ ମିଲି ଯାଉଛେ। ଆର୍ କଲର କମ୍ବିନେସନ ବି ଦେଖୁନ୍, କେତେ ବଢ଼ିଆ ଲାଗୁଛେ ଯେ, ଦେଖି ପାରୁଥିବେ। ଦେଖୁନ୍, ଏଟା ଗୋଟେ ବହୁତ ବଢ଼ିଆ ଡିଜାଇନ ଅଛେ। 2700 ଟଙ୍କା। 2700 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ଶାଢ଼ୀ ମିଲି ଯାଉଛେ ଯେ। ଦେଖୁନ୍, ଦେଖୁନ୍, କେତେ ବଢ଼ିଆ ଲାଗୁଛେ ଯେ। ଦେଖୁନ୍, ସପ୍ଟା ଡିଜାଇନ ଅଛେ ଏଟା। 2800 ଟଙ୍କା। 2800 ଟଙ୍କା ଦେଖୁନ୍ ଶାଢ଼ୀ। ଦେଖୁନ୍। ଆପଣମାନେ ଖୁଜି ଆସୁନ୍, କାହିଁ ବି ନା ପାଇ ପାରନ୍ ଇ ଶାଢ଼ୀ, କିଛି ନହେଲେ 3000, 3200 ନୁ କମ୍ ନୁହେଁ ଶାଢ଼ୀ। ଦେଖୁନ୍, 2800 ଟଙ୍କାରେ ପାଇଯିବେ ଶାଢ଼ୀ। ଦେଖୁନ୍, ଏଟା ବି ଗୋଟେ ବହୁତ ବଢ଼ିଆ ଡିଜାଇନ ଅଛେ। ଦେଖୁନ୍, 2800 ଟଙ୍କା। 2800 ଟଙ୍କା ମାତ୍ର ଦେଖୁନ୍ ଇ ଶାଢ଼ୀଟା। ଆଉ ବହୁତଟେ କମିଛେ ରେଟ୍ ମାନେ, ଆଉ ବହୁତ ବଢ଼ିଆ ରେଟ୍‌ରେ ଦିଆ ହଉଛେ। ଯେନ୍ ମାନେ ନେବେ ଜଲଦି ଘରକେ ଆସୁନ୍। ଦେଖୁନ୍। 3000 ଟଙ୍କା। 3000 ଏଟା। ଦେଖି ପାରୁଥିବେ, କେତେ ବଢ଼ିଆ ଲାଗୁଛେ ଶାଢ଼ୀଟା। ଦେଖୁନ୍, ଆମେ ବ୍ଲାଉଜ ପିସ୍ ବାଲା କେତେଟା ଦେଖିଦେମା। ଏଇ ଶାଢ଼ୀ ମାନେ ତ ଭରିଛେ ଭେରାଇଟି ବହୁତଟେ। ଦେଖୁନ୍। ଦେଖୁନ୍। 4400 ଟଙ୍କା। 4400 ଟଙ୍କା ଦେଖୁନ୍। ବ୍ଲାଉଜ ପିସ୍ ସହିତ ଆସବା। ବ୍ଲାଉଜ ପିସ୍ ସହିତ ଆସିଯିବା ଏଟା। ଦେଖୁନ୍, 4400 ଟଙ୍କାରେ କେତେ ବଢ଼ିଆ ଲାଗୁଛେ ଦେଖୁନ୍ ଶାଢ଼ୀଟା। ଦେଖୁନ୍। ଆଉ ଆମନ ତ 700 ଟଙ୍କାନୁ ନେଇକରି ଶାଢ଼ୀ ଷ୍ଟାର୍ଟ ଅଛେ। ଆମର୍ ଆଘର୍ ଭିଡିଓ ମାନଥି ବି ଦେଖିଥିବେ, ସେ ସବୁ ଶାଢ଼ୀ ବି ଅଛେ। ଆପଣମାନେ ଘରକେ ଆସୁନ୍, 700 ଟଙ୍କା, 1000, 1100, 1200, 1500, 2000, ସବୁ ଭେରାଇଟି ପାଇଯିବେ। ଆପଣମାନେ ଘରକେ ଆସିଲେ ଦେଖିପାରବେ। ତ ଚାଲୁନ୍, ଭିଡିଓକେ କଣ୍ଟିନ୍ୟୁ ରଖମା, କଲେକ୍ସନ ମାନେ ଦେଖମା। ଦେଖୁନ୍। 4300 ଟଙ୍କା। 4300 ଟଙ୍କା ଦେଖୁନ୍, ଆଞ୍ଚଲ ଦେଖୁନ୍, ବଢ଼ିଆ ଲାଗୁଛେ ଶାଢ଼ୀଟା। ଦେଖୁନ୍, ପୁରା ୟୁନିକ୍ ଡିଜାଇନ। ଦେଖୁନ୍, 4300 ଟଙ୍କା ମାତ୍ର, କେତେ ବଢ଼ିଆ ଲାଗୁଛେ ଶାଢ଼ୀଟା। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଶାଢ଼ୀଟା, ଦେଖି ପାରୁଥିବେ, ମାତ୍ର 4300ରେ। ଦେଖୁନ୍, ଏଟା ଗୋଟେ ବେଷ୍ଟ କଲେକ୍ସନଟେ ଅଛେ, ଦେଖୁନ୍। 4500 ଟଙ୍କା। 4500 ଟଙ୍କା ଏଟା। ଦେଖୁନ୍, ଦେଖୁନ୍, ଆଞ୍ଚଲ ଦେଖୁନ୍, ଗର୍ଜିୟସ୍ ଅଛେ ପୁରା ଶାଢ଼ୀଟା। ଦେଖୁନ୍, 4500 ଟଙ୍କାରେ ପାଇପାରବେ ଏଟା। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଯେ। ଦେଖୁନ୍। 4500। 4500 ଟଙ୍କା ଏଟା। ଦେଖୁନ୍, ଆଞ୍ଚଲ ବି ଦେଖୁନ୍, କେତେ ବଢ଼ିଆ ଅଛେ ଯେ, ମାତ୍ର 4500 ଟଙ୍କାରେ ଏଟା, ଦେଖିପାରୁଥିବେ। 4800 ଟଙ୍କା। 4800 ଟଙ୍କା। ଦେଖୁନ୍, ମେଜେଣ୍ଡା କଲରରେ ଅଛେ, ଗ୍ରୀନ ଧଡ଼ି, ମେହେନ୍ଦି କଲର ଧଡ଼ି ଅଛେ, ବଢ଼ିଆ ଲାଗୁଛେ ଶାଢ଼ୀଟା। ଦେଖୁନ୍, ଏ ସବୁଥିରେ ବ୍ଲାଉଜ ପିସ୍ ପାଇବେ, ଯାହା ଦେଖା ହଉଛେ ଏଟା। ତାର ଆଉ ଗୋଟେ ମଡେଲ ବି ଅଛେ, ଟିକେ ଡିଜାଇନ ମାନେ ଡିଜାଇନ ଟିକେ ଅଲଗା ଅଛେ। ବାକି ଆଞ୍ଚଲ ପୁରା ସେମ୍। ସେମ୍ ହେ, ରେଟ୍ ବି ସେମ୍ ହେ। ଯେନ୍ଟା ନେବେ 48। ଯେନ୍ଟା ନେବେ 4800। ଦେଖୁନ୍। 4700। 4700 ଏଟା। ଦେଖୁନ୍, ତାର ଆଞ୍ଚଲ ମାନେ ଆଗର ଭିଡିଓରେ ଦେଖା ହେଇଛେ, ସେଥିର୍ଲାଗି ନାଇଁ ଖୋଲା ହେବାର ଆଉ। 4700। 4700। ଦେଖୁନ୍, ବ୍ଲାଉଜ ପିସ୍ ମାନେ ଆସିଯିବା। ଦେଖୁନ୍, ସାଇନିଂ କଲରରେ। 4800। 4800। ସାଇନିଂ କଲର କମ୍ବିନେସନରେ ଅଛେ ଏଟା। ଦେଖୁନ୍, ଏଟା ପୁରା ଖୁଲିକରି ଦେଖା ହେବା। ଆମର ଟ୍ରେଣ୍ଡିଂ ଶାଢ଼ୀ ଏଟା, ଅନଲାଇନ ଅର୍ଡର ବହୁତ ହେସି ଏଟା। 4800। 4800 ଟଙ୍କାରେ ମିଲବା ଏଟା। ଦେଖୁନ୍, ଆଞ୍ଚଲ ଦେଖୁନ୍, କିଛି ଏନ୍ତା ଆସବା, ଦେଖି ପାରୁଥିବେ। ଫୁଲ ବଡି ୱାର୍କଟା ଦେଖୁନ୍, ଏନ୍ତା କିଛି ଆସବା। ଦେଖୁନ୍, ଦେଖି ପାରୁଥିବେ କେତେ ବଢ଼ିଆ ଲାଗୁଛେ। ଏଟା ଗୋଟେ ବ୍ଲାଉଜ ପିସ୍ ୱାର୍କ ବାଲାରେ ଅଛେ। 5300। 5300 ଟଙ୍କା। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ। ଦେଖୁନ୍ କେତେ ବଢ଼ିଆ ଲାଗୁଛେ ଯେ। ଏଟା ତାର ଆଁଚଲ ଆଉ ବ୍ଲାଉଜ ପିସ୍ ୱାର୍କ ବି ଦେଖୁନ୍, ବଢ଼ିଆ ଲାଗୁଛେ ଶାଢ଼ୀଟା। ଦେଖୁନ୍, ଏଟା ଗୁଟେ ଅଛେ। 5000। 5000 ଟଙ୍କା, ମଲ୍ଟି କଲରରେ କାମ ହେଇଛେ। ଆଉ ବଡ଼ ମଡେଲଟେ ଦେଖୁନ୍, ଆଁଚଲ ବି ଦେଖୁନ୍, ପୁରା ପାଟ ଶାଢ଼ୀର ଆଁଚଲଟେ ଅଛେ, ପୁରା କଲର ଭରା କାମ। ଦେଖୁନ୍, ଫୁଲ ବଡି ୱାର୍କଟା କିଛି ଏନ୍ତା ଆସବା। ତ ଆପଣମାନେ ଯଦି ଆମର ସାଇରା ହ୍ୟାଣ୍ଡଲୁମ୍‌କେ ଭିଜିଟ କରବାରେ ଚାହୁଁଛନ୍, ଆପଣମାନେ ରେମଣ୍ଡା ଆସବାରକେ ପଡ଼ବା। ରେମଣ୍ଡା ଅଛେ ବରଗଡ଼ ଡିଷ୍ଟ୍ରିକ୍ଟ। ଯେନ୍‌ମାନେ ଆସୁଛନ୍, ମାନେ ଯଦି ଜାନି ନା ପାରେ ରେମଣ୍ଡା କେନ୍ଟା, ଆମକୁ ଫୋନ କରୁନ୍, ଆମେ ବତେଇଦେମୁ ରାସ୍ତା କେନ୍ ଆଡ଼େ ଅଛେ। ପୁରା ବରଗଡ଼ ଯିବାର ନାଇଁ ପଡ଼େ, କେନ୍ ଆଡ଼ୁ ଆସବେ ଆପଣଙ୍କୁ ଠିକ୍ ହେବା, ଆମେ ବତେଇଦେମୁ ପୁରା ରାସ୍ତାଟା। ଆଉ ଯଦି ରେମଣ୍ଡା ଆସୁଛନ୍, ୟୁକୋ ବ୍ୟାଙ୍କ ଆସବେ, ୟୁକୋ ବ୍ୟାଙ୍କରୁ ଘରକେ ଆସବେ, ରାସ୍ତାଟା ଦେଖିଦଉନ୍। ଆପଣମାନେ ଆସଲା ବେଲେ ବି ବହୁତ ପ୍ରୋବ୍ଲେମ୍ ମାନେ ଫେସ୍ କରୁଥିବେ ବି, ମାନେ କିଏ ଡାକୁଥିବେ, କରୁଥିବେ, ଆପଣମାନେ କାହାରି କଥା ଶୁନବାର ଦରକାର ନାଇଁ, ଡାଇରେକ୍ଟ ଘର ଦେଖା ହଉଛେ, ଡାଇରେକ୍ଟ ଘରକେ ଆସିକରି ଆପଣମାନେ ନେଇ ପାରବେ। ଯଦି ଜାନି ନା ପାରବେ, ଆମର ନମ୍ବର ଅଛେ, ନମ୍ବରରେ କଣ୍ଟାକ୍ଟ କରବେ, ଆମେ ନିଜେ ବି ୟୁକୋ ବ୍ୟାଙ୍କ ଯାଇକରି ରିସିଭ୍ କରିକରି ଆନି ପାରମୁ। ଆଉ ଅନଲାଇନ୍ ଅର୍ଡର ଯଦି କରବେ, ପେମେଣ୍ଟ ଆଉ ଆଡ୍ରେସ ଯଦି ଦେବେ, କୋରିୟରରେ ପଠେଇଦେମା। ଜାଗା ଜାନିକରି 2 ଦିନ, 3 ଦିନ, 5 ଦିନ ଭିତରେ ପହଞ୍ଚି ଯିବା, ଆଗରୁ ଫୁଲ ପେମେଣ୍ଟ କରା ପଡ଼ସି। ତ ଚାଲୁନ୍ ଦେଖମା ରାସ୍ତାଟା, ଘରର ରାସ୍ତାଟା, ୟୁକୋ ବ୍ୟାଙ୍କରୁ ଘରକେ। ଦେଖୁନ୍, ସାଇରା ହ୍ୟାଣ୍ଡଲୁମ୍‌କେ ଯିବାର୍ ଲାଗି ଏଟା ୟୁକୋ ବ୍ୟାଙ୍କ ହେ। ୟୁକୋ ବ୍ୟାଙ୍କ ଦେଖୁନ୍, ବୋର୍ଡ ଅଛେ, ଏଟା ୟୁକୋ ବ୍ୟାଙ୍କ, ଏଟା ୟେଲୋ କଲର ଦେଖୁନ୍, ୟୁକୋ ବ୍ୟାଙ୍କ ଏଟା। ଆଉ ଇଟା ଏନ୍ତା ରାସ୍ତାଟେ ଯାଇଛେ ଦେଖୁନ୍, ଇ ଭିତର ଗଲି ରାସ୍ତାରେ ଯିବେ, ଏଟା ଏନ୍ତା ବାଉଣ୍ଡ୍ରିଟେ ଯାଇଛେ ଦେଖୁନ୍, ଇ ତଲି ରାସ୍ତାରେ ଯିବେ, ଫୋର୍ ହ୍ୱିଲର ବି ଆରାମସେ ଯିବା ବାଟକେ। ଆଉ ଇନୁ ଗାୟତ୍ରୀ ମନ୍ଦିର ସାମନାରେ ହିଁ ଘରଟା ଅଛେ। ଚାଲୁନ୍ ଦେଖମା ରାସ୍ତାଟା। ଇଟା ରାସ୍ତା ହେ ସାଇରା ହ୍ୟାଣ୍ଡଲୁମ୍ ଦେଖୁନ୍, ଆଉ ଇଟା ୟେଲୋ କଲରଟା ୟୁକୋ ବ୍ୟାଙ୍କ ହେ ଦେଖୁନ୍। ଦେଖୁନ୍, ଇ ରାସ୍ତାରେ ପୁରା ସିଧା ଯିବେ, ଆଉ ଭିତରକେ 100ରୁ 150 ମିଟର ଅଛେ। ଆଉ ଆପଣମାନେ ପୁରା ସିଧା ଆସବେ, ରାସ୍ତାଟା ଭଲସେ ଦେଖୁଥୁନ୍। ଆଘେ ଏନ୍ତା ବି ବ୍ୟାନର ମାନେ ଲାଗିଥିବା ଦେଖୁନ୍, ଆମରଟା ପୁରା ଭିତରକେ ଅଛେ, ଗାୟତ୍ରୀ ମନ୍ଦିର ସାମନା ସବୁବେଲେ ସୋର କରବେ। ଆଉ ଦେଖୁନ୍, ଆମରଟା ପୁରା ଲାଷ୍ଟକେ ଅଛେ, ଭିତରକେ ଅଛେ, ଗାୟତ୍ରୀ ମନ୍ଦିର ସାମନାରେ। ଦେଖୁନ୍, ଆଗକେ ଗୁଟେ ବ୍ୟାନର ଦିଶଲାନ ଦେଖୁନ୍, ସେଟା ସାଇରା ହ୍ୟାଣ୍ଡଲୁମ୍‌ର ଗୁଟେ ବ୍ୟାନର ଦିଶବା, 50 ମିଟର ଆଗକେ ଅଛେ ବୋଲି। ସେ ବ୍ୟାନର ଡେଗଲେ ହିଁ ଘରଟା ଦିଶି ଯାଏସି। ଦେଖୁନ୍, ସେଇଟା ଘରଟେ ଦେଖୁନ୍, ପର୍ପଲ କଲରର ଗୁଟେ ଘରଟେ ଅଛେ, ସେଟା ହିଁ ସାଇରା ହ୍ୟାଣ୍ଡଲୁମ୍ ବ୍ୟାନର ଦିଆ ହେଇଛେ, ଦେଖବେ ଆଉ ପଢ଼ବେ ପୁରା। ଦେଖୁନ୍, ଏଟା ସାଇରା ହ୍ୟାଣ୍ଡଲୁମ୍ ହେ। ଆଉ ଇଟା ଗାୟତ୍ରୀ ମନ୍ଦିର ଦେଖୁନ୍, ସାମନାରେ ହିଁ ଅଛେ ପୁରା ଫ୍ରଣ୍ଟରେ। ଦେଖୁନ୍, ଗାୟତ୍ରୀ ମନ୍ଦିର ସାମନାରେ ପୁରା ସାଇରା ହ୍ୟାଣ୍ଡଲୁମ୍। ଆଉ ଆମର ଯଦି ଗେଟ୍ ଦିଆ ଥିବା, ଆପଣମାନେ କଲ୍ ବି କରିପାରବେ, ନମ୍ବର ଦିଆ ହେଇଛେ। ଦେଖୁନ୍, ଆମର ଡବଲ ବର୍ଡର ଅଫର ଶାଢ଼ୀ ଯେନ୍ଟା ବ୍ଲୁ କଲର ଧଡ଼ିରେ ନା ଥିଲା, ଲାଲ କଲରରେ ବ୍ଲୁ କଲରରେ ଆସିଯାଇଛେ। ଏଟା କାଁ ରେଟ୍ ହେବା? ମାତ୍ର 5000 ଟଙ୍କା। 5000 ଟଙ୍କା ମାତ୍ର। ଦେଖୁନ୍, ଏଟା କେତେ ବଢ଼ିଆ ଲାଗୁଛେ ଯେ। ଦେଖୁନ୍। ଦେଖୁନ୍, ମାତ୍ର 5000 ଟଙ୍କା। ତାର ଚାରଟା କଲର ଅପସନ୍। ତାର ଚାରଟା କଲର ଅପସନ୍ ଅଛେ। ଦେଖୁନ୍, ଏଟା ଗୁଟେ କଲର ଅଛେ, ଏଟା ଗୁଟେ କଲର ଅଛେ। ଦେଖୁନ୍, ଦୁଇଟା କଲର, ଏଟା ଗୁଟେ ତିନିଟା, ଆଉ ଗୁଟେ ଦେଖା ହେଇଛେ, ଚାରଟା କଲର ଅଛେ। ଯେନ୍ଟା ନେବେ 5000 ଟଙ୍କାରେ ମିଲବା। ଦେଖୁନ୍, ଚାରଟା କଲରରେ ଅଛେ। ଦେଖୁନ୍। ଏଟା ବି 5000। ଏଟା ବି 5000 ଟଙ୍କା। ଦେଖୁନ୍, ଆଁଚଲ ଦେଖୁନ୍, ମାଛ ଡିଜାଇନରେ ଆଁଚଲ ଅଛେ। ଏତାର ବି କଲର ଅପସନ୍ ମାନେ ଅଛେ। ଦେଖୁନ୍, ଏତେ ବଢ଼ିଆ ଲାଗୁଛେ ଯେ। ଦେଖୁନ୍, ପିଙ୍କ କଲରରେ ଅଛେ, ପିଙ୍କ କଲରରେ ମେରୁନ୍ ଧଡ଼ି। ଆଉ ଏଟା ଗୁଟେ ଦେଖୁନ୍, ଲାଲ କଲରରେ ଅଛେ, ଲାଲରେ ମେରୁନ୍ ଧଡ଼ି ଅଛେ। ତାପରେ ଆମର ଦେଖମା ମାଛ ଧଡ଼ିରେ ଡବଲ ବର୍ଡର ଶାଢ଼ୀ ମାନେ, ଯେନ୍ଟା ବି ଆମର ଅଫର ମାନେ ଚାଲସି। ଏଟା କାଁ ରେଟ୍ ହେବା? 5500। 5500। ଦେଖୁନ୍, କେତେ ବଢ଼ିଆ କ୍ୱାଲିଟି ଦେଖୁନ୍, 5500 ଟଙ୍କା ମାତ୍ର। ଦେଖିପାରୁଥିବେ କେତେ ବଢ଼ିଆ କ୍ୱାଲିଟି ଅଛେ। ଦେଖୁନ୍, ହାଇ କ୍ୱାଲିଟିର ପୁରା 5500 ଟଙ୍କା ଅଫର ଶାଢ଼ୀ ହେ। ଦେଖୁନ୍, 5500। 5500 ଏଟା ଦେଖୁନ୍। ଯେନ୍ଟା ନେବେ 5500। ଯେନ୍ଟା ନେବେ 5500 ଲେଖା ଦେଖୁନ୍। ଆଁଚଲ ସେମ୍ ବାହାରବା ସବୁ। ଆଁଚଲ ମାନେ ସବୁ ସେମ୍ ରହେବା। ଭେରାଇଟି ମାନେ ଦେଖିଦଉନ୍। ଦେଖୁନ୍, 5500 ଲେଖା ଯେନ୍ଟା ନେବେ। ଦେଖୁନ୍, ଲାଇଟ୍ କଲରରେ ନବକୋଠି ଗୁଟେ ଅଛେ ଏଟା, 5500। ବହୁତ ଭେରାଇଟି ଅଛେ, ଘରକେ ଆସଲା ବି ଆଉ ଦେଖିକରି ନେଇ ପାରବେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ, ସପ୍ଟା ଡିଜାଇନ ଅଛେ ଧଡ଼ି ଭିତରେ, 5500 ଟଙ୍କା ଏଟା। ଦେଖୁନ୍, 5500 ଲେଖା ଯେନ୍ଟା ବି ନେବେ, ସବୁ କଲର କମ୍ବିନେସନରେ ପାଇବେ, ଯେନ୍ କଲର ଖୋଜବେ ସେ କଲର ପାଇବେ। ଦେଖୁନ୍, 5500। ଏଟା କୋଣାର୍କ ଡିଜାଇନ ବି 5500। ଦେଖୁନ୍, 5500, ଅଲିଭ କଲର ଏଟା। ତାପରେ ଦେଖମା ଛଅ ଧଡ଼ିର କେତେଟା, ଏଟା ବି ଗୁଟେ ଅଛେ 5500। ଦେଖୁନ୍, ବଢ଼ିଆ କଲର କମ୍ବିନେସନଟା। ଛଅ ଧଡ଼ି, ଆଠ ଧଡ଼ି ଆମେ ଦେଖମା। 6000 ଟଙ୍କା। 6000 ଟଙ୍କା ଏଟା ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଏଟା ତାର ଆଁଚଲ କିଛି ଏନ୍ତା ଆସବା ଦେଖୁନ୍। ଆଠ ଧଡ଼ି ଏଟା ଦେଖମା ଦେଖୁନ୍। ଏଟା ବି 6000। 6000 ଦେଖୁନ୍, ଏଟା ବି ଅଫର ହେ ଆମର 6000 ଟଙ୍କା। ଦେଖୁନ୍ ଆଞ୍ଚଲ। ଏତାର ଆଉ ଗୁଟେ କଲର ଅପସନ୍ ଆମର ପାଖେ ଅଛେ। ଦେଖିଦଉନ୍, ଆଉ ଗୁଟେ କଲର ଏଟା। ଯେନ୍ଟା ନେବେ 6000। ଯେନ୍ଟା ନେବେ 6000 ଟଙ୍କା। ଦେଖୁନ୍, ଆଉ ବି ଭେରାଇଟି ଅଛେ, ଆଠ ଧଡ଼ି ମାନେ 6000 ଲେଖା। ଦେଖୁନ୍, ଭେରାଇଟି ତ ବହୁତ ଅଛେ, ଆପଣମାନେ ଘରକେ ବି ଆସୁନ୍, ଆହୁରି ବି ଦେଖିକରି ନେଇ ପାରବେ। ଅନଲାଇନ ଅର୍ଡରଟା ଭିଡିଓରୁ ଦେଖିକରି ଅର୍ଡର ହେବା। ଦେଖୁନ୍, କେତେ ଭେରାଇଟି ଅଛେ। ଦେଖୁନ୍, 6000 ଲେଖା। ଦେଖୁନ୍, ଯେନ୍ଟା ନେବେ। ଦେଖୁନ୍, କଲର କମ୍ବିନେସନ୍ ଦେଖୁନ୍, କେତେ ବଢ଼ିଆ ଲାଗୁଛେ ଯେ। ଦେଖୁନ୍, ସବୁ ବେଷ୍ଟ କଲର ମାନେ ଅଛେ। ଆଉ କ୍ୱାଲିଟି ଯେନ୍ଟା ନେବେ 6000। ଯେନ୍ଟା ନେବେ 6000 ଟଙ୍କା। ଦେଖୁନ୍, ଦେଖୁନ୍, ଆମେ କେତେଟା ଏବେ ଷ୍ଟାଣ୍ଡାର୍ଡ ବର୍ଡର ବି ଦେଖିଦେମା। ଦେଖୁନ୍, ପ୍ୟାରଟ ଗ୍ରୀନ କଲରରେ ବହୁତ ବଢ଼ିଆ କଲେକ୍ସନ ଅଛେ। ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡର। ଏଟା କାଁ ରେଟ୍ ହେବା? 5700। 5700 ଟଙ୍କାରେ ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡର ପାଇଯିବେ ଆପଣ। କେତେ ବଢ଼ିଆ ଲାଗୁଛେ ଦେଖୁନ୍, ମାତ୍ର 5700 ଏଟା। ଦେଖୁନ୍, କେତେ ବଢ଼ିଆ କଲେକ୍ସନ। ଦେଖୁନ୍, ନବକୁଠି ଡିଜାଇନ ବି ଅଛେ, ଏଟା ବି 5700। ଏଟା ବି 5700। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଦେଖୁନ୍, ପ୍ୟାରଟ ଗ୍ରୀନ କଲର ଆଉ ଗୁଟେ ଅଛେ। 5700। 5700 ଟଙ୍କା ଏଟା। ଦେଖୁନ୍, ରେଡ୍ କଲରରେ ଅଛେ। 5700। 5700 ଟଙ୍କା ଏଟା। ବଢ଼ିଆ ଲାଗୁଛେ ଦେଖୁନ୍। ଏଟା ଗୁଟେ ଡିଜାଇନଟେ ଅଛେ ଦେଖୁନ୍। ଦେଖୁନ୍, ତାଜମହଲ ନର୍ତ୍ତକୀ। ତାଜମହଲ ନର୍ତ୍ତକୀ, ନୂଆ ଡିଜାଇନଟେ ଆଇଛେ ଏଟା। ପୁରା ସାଇନିଂ ସାଇନିଂ ଡିଜାଇନଟେ। ସାଇନିଂ କଲର କମ୍ବିନେସନରେ ଅଛେ ଦେଖୁନ୍, ଡବଲ ଏଟା ବି 5700 ଟଙ୍କା, ବ୍ଲାଉଜ ପିସ୍ ୱାର୍କ ଥାଇ। ବ୍ଲାଉଜ ପିସ୍ ୱାର୍କ ଥାଇକରି ଦେଖୁନ୍, 5700 ଟଙ୍କାରେ ତାଜମହଲ ଡିଜାଇନ। ଦେଖୁନ୍, କେତେ ବଢ଼ିଆ ଲାଗୁଛେ, ପୁରା ୟୁନିକ୍ ଡିଜାଇନଟେ। ଦେଖୁନ୍। ଆପଣମାନେ କାହିଁ ଖୁଜଲେ ବି ରେଟ୍‌ରେ ନାଇଁ ପାନ୍। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଯେ। ଦେଖୁନ୍, ଏଟା ଗୁଟେ ନବକୋଟି ଡିଜାଇନ ଅଛେ, ରାମା ଗ୍ରୀନ କଲର। ଦେଖୁନ୍। ଏଟା କେଁ ରେଟ୍ ହେବା? 6200। 6200 ଟଙ୍କା ଏଟା। ଦେଖୁନ୍, ବଢ଼ିଆ ଲାଗୁଛେ ଏଟା ବି। ଏଟା ଗୁଟେ ବ୍ଲାଉଜ ପିସ୍ ୱାର୍କରେ ଅଛେ, ଦେଖୁନ୍। ଦେଖୁନ୍, 6400। 6400 ଟଙ୍କା ଏଟା। ବ୍ଲାଉଜ ପିସ୍ ୱାର୍କ ଥାଇକରି। ବ୍ଲାଉଜ ପିସ୍ ୱାର୍କ ବି ଅଛେ ଇନୁ। ଦେଖୁନ୍, କୋଣାର୍କ ଚକ୍ରରେ ଏନ୍ତା ଆଁଚଲ ବି ଆସିଯିବା, ବ୍ଲାଉଜ ପିସ୍ ୱାର୍କ ପାଇଯିବେ ଶାଢ଼ୀରେ। ଏଟା 10 ଇଞ୍ଚି ବର୍ଡରରେ ବ୍ଲାଉଜ ପିସ୍ ୱାର୍କ ଶାଢ଼ୀ ଦେଖୁନ୍। ଏଟା ବି 6400 ଟଙ୍କା। 6400 ଏଟା ବି। ଇନୁ blouse piece work. Blouse piece work ଆସିଯିବା ଏଟା ବି। ଦେଖୁନ୍ ୱାର୍କଟା। ତାର କଲର ଅପସନ୍ ଆଉ ଗୁଟେ। ତାର କଲର ଅପସନ୍ ଦେଖୁନ୍। ଯେନ୍ଟା ନେବେ 6400। ଏଟା ଦେଖୁନ୍, ଡାଲଖାଇ ଶାଢ଼ୀ। ଡାଲଖାଇ ଶାଢ଼ୀ ଦେଖୁନ୍। କଲର କମ୍ବିନେସନ ବହୁତ ବଢ଼ିଆ ଅଛେ, ବହୁତ ଲାଇଟିଂ ଅଛେ ଶାଢ଼ୀ। ଯେନ୍ଟା 8000 ଟଙ୍କା ଥିଲା, ମାତ୍ର 7000 ଟଙ୍କା ଦେଖୁନ୍। ମାତ୍ର 7000 ଟଙ୍କାରେ ମିଲବା। ଦେଖୁନ୍, 8000 ଟଙ୍କାର ଶାଢ଼ୀ ଦେଖି ପାରୁଥିବେ, କେତେ ବଢ଼ିଆ ଲାଗୁଛେ ଯେ। ଏଟା ଗୁଟେ ନୂଆ ଡିଜାଇନ ଟିଆ ଦେଖୁନ୍। ଦେଖୁନ୍, ଏ ବି 7000 ଟଙ୍କା। ଏଟା ବି 7000। ଦେଖୁନ୍, ଡିଜାଇନ ଦେଖୁନ୍, ପୁରା ବଡ଼ ମଡେଲରେ ଅଛେ। ଆଁଚଲ ଏଟା ଦେଖୁନ୍, କିଛି ଏନ୍ତା ପ୍ରକାର ଆସବା। ଏଟା ବଡି ୱାର୍କଟା ମାତ୍ର 7000 ଟଙ୍କାରେ ମିଲବା। ଏଟା ଦେଖୁନ୍, ଧଡ଼ି ବାନ୍ଧ କାମ ହେଇକରି ଅଛେ, ବହୁତ ବଢ଼ିଆ ଲାଗୁଛେ। ମହୁଲ ବେଟା ଶାଢ଼ୀ। ଏଟା ମହୁଲ ବେଟା ଶାଢ଼ୀ ଦେଖୁନ୍। ଏଟା ବି 7000 ଟଙ୍କା ଆସବା। 7000। ଏଟା ଆଁଚଲଟା କିଛି ଏନ୍ତା ଆସବା। ଦେଖୁନ୍, ଏଟା ଗୁଟେ ନୂଆ କଲର କମ୍ବିନେସନଟେ ଆଇଛେ, ଷ୍ଟାଣ୍ଡାର୍ଡ ବର୍ଡର। ଦେଖୁନ୍, କେତେ ଲାଇଟିଂ ଆସୁଛେ ଦେଖୁନ୍ ଶାଢ଼ୀଟା, ଆଉ ବହୁତ ବଢ଼ିଆ ଲାଗୁଛେ କଲେକ୍ସନଟା ଦେଖୁନ୍। ଦେଖୁନ୍। ଏଟା ତାର ଆଁଚଲଟା ଦେଖୁନ୍, ଆଉ ଫୁଲ ବଡି ୱାର୍କଟା ଦେଖୁନ୍। ମାତ୍ର 6000 ଟଙ୍କା। 6000 ଟଙ୍କା ମାତ୍ର। ଦେଖୁନ୍ ଶାଢ଼ୀ କେତେ ବଢ଼ିଆ ଲାଗୁଛେ ଦେଖୁନ୍, ମାତ୍ର 6000 ଟଙ୍କାରେ ପୁରା ପାଟ ଶାଢ଼ୀଟେ ଭଳିଆ ଲାଗୁଛେ। ଦେଖୁନ୍, ଏଟା ଗୁଟେ ବଡ଼ ମଡେଲ ଶାଢ଼ୀଟେ, ଦେଖୁନ୍। ଦେଖୁନ୍, ନୂଆ ଡିଜାଇନର ଶାଢ଼ୀଟେ। 7000 ଟଙ୍କା। 7000। ବ୍ଲାଉଜ ପିସ୍ ୱାର୍କ ବି ଆସବା। ୱାର୍କ ବି ଆସବା ଏଟା। ଦେଖୁନ୍, ଫୁଲ ବଡି ୱାର୍କଟା ଦେଖି ପାରୁଥିବେ, ମାତ୍ର 7000 ଟଙ୍କା। ଦେଖୁନ୍, ନବକୁଠି। ନବକୁଠି, ଦେଖୁନ୍। 7000 ଟଙ୍କା। 7000। ଦେଖି ପାରୁଥିବେ, କେତେ ବଢ଼ିଆ ଲାଗୁଛେ। କଲର କମ୍ବିନେସନ ବି ତାର ସ୍କାଏ ବ୍ଲୁ କଲରରେ ଅଛେ। ଆଉ ଗୁଟେ ନବକୁଠି ଅଛେ, ଏଟା ବ୍ଲାଉଜ ପିସ୍ ୱାର୍କ ବାଲା। 7400 ଟଙ୍କା। 7400 ଟଙ୍କା ଏଟା ଦେଖୁନ୍। ଏଟା ବ୍ଲାଉଜ ପିସ୍ ୱାର୍କ ଆସବା। ବ୍ଲାଉଜ ପିସ୍ ୱାର୍କ ଆସିଯିବା ଏଟା। ଏଟା ତାର ଆଁଚଲ, କିଛି ଏନ୍ତା ଆସବା। ଏଟା ୱାର୍କଟା ତାର। ଦେଖୁନ୍, ଏଟା ଗୁଟେ ବଢ଼ିଆ କଫି କଲରର ସାଇନିଂ କଲର କମ୍ବିନେସନରେ ଗୁଟେ ଅଛେ। ଦେଖୁନ୍, 7000 ଟଙ୍କା। 7000 ଟଙ୍କା ଏଟା ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ବି ମିଲିଯିବା ଏଥି। ବ୍ଲାଉଜ ପିସ୍ ୱାର୍କ ମିଲବା ଇନୁ। ଏଟା ତାର ଆଁଚଲ, ଏଟା ବ୍ଲାଉଜ ୱାର୍କଟା କିଛି ଏନ୍ତା ଆସବା। ଦେଖୁନ୍, ଫୁଲ ବଡି ୱାର୍କଟା ଏନ୍ତା କିଛି ଆଇବା। ଦେଖୁନ୍, ଆମର ଇହାଦେ ତିନିଟା କଲେକ୍ସନ ଦେଖାମା, ସେ ସେଥିରେ ରେଟ୍ ଟିକେ ଶୋ ନାଇଁ ହୁଏ। ଆପଣମାନେ ଯଦି ଅର୍ଡର କରବାକେ ଚାହୁଁଛନ୍, ଆମକୁ ମେସେଜ କଲେ ରେଟ୍‌ଟା ବତେଇ ଦେମୁ। ଦେଖୁନ୍, ମହୁଲ ମେଟା ଶାଢ଼ୀ, ଏଟା ପୁରା ପ୍ରିମିୟମ କ୍ୱାଲିଟି, କପଡ଼ା କ୍ୱାଲିଟି ବହୁତ ବଢ଼ିଆ ଅଛେ ଶାଢ଼ୀର। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଯେ। ଫୁଲ୍ ବଡି ୱାର୍କଟା ଏଟା ଏନ୍ତା କିଛି ଆସବା। ଦେଖୁନ୍, ଏଟା ଗୁଟେ ଅଛେ ବଡ଼ ବଡ଼ ଡିଜାଇନ, ମାନେ ପ୍ରିମିୟମ କ୍ୱାଲିଟି ମାନେ ଏଟା। ଦେଖୁନ୍, ଏଟା ତାର ଆଁଚଲ କିଛି ଏନ୍ତା ଆସବା, ଆଉ ଫୁଲ୍ ବଡି ୱାର୍କଟା ଏନ୍ତା କିଛି ଆସବା। ଦେଖୁନ୍, ଆଉ ଗୁଟେ କଲେକ୍ସନ ଅଛେ। ଦେଖୁନ୍, ଏଟା ବି ପୁରା ହେଭି କଲେକ୍ସନଟେ। ଦେଖୁନ୍, ଏଥିର୍ ରେଟ୍ ମାନେ ଶୋ ନାଇଁ ହେବାର୍। ଯଦି ଆପଣ ନେବାରେ ଚାହୁଁଛନ୍, ଆମକୁ ମେସେଜ କଲେ ଆମେ ରେଟ୍ ବତେଇ ଦେମୁ, କି ଘରକେ ଆସଲେ ବି ରେଟ୍ ଜାନି ପାରବେ। ଦେଖୁନ୍, ଏଟା ତାର ଆଁଚଲଟା କିଛି ଏନ୍ତା ଆସବା, ଆଉ ଫୁଲ୍ ବଡି ୱାର୍କଟା ଦେଖୁନ୍, କିଛି ଏନ୍ତା ପ୍ରକାର ଆସବା। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଦେଖୁନ୍। ଦେଖୁନ୍, ଧଡ଼ି ସପ୍ଟା ମାନେ ବି ଆମେ ଦେଖମା କେତେ କଲେକ୍ସନ। ଦେଖୁନ୍, ଡବଲ ଷ୍ଟାର ସପ୍ଟା ଅଛେ, ରାମା ଗ୍ରୀନ କଲର, ଜାଗର ଡିଜାଇନ ଅଛେ। ବ୍ଲାଉଜ ପିସ୍ ୱାର୍କ ବି ବ୍ଲାଉଜ ପିସ୍ ୱାର୍କ ବି ଅଛେ ଏଟା। କାଁ ରେଟ୍ ଆବା? ମାତ୍ର 7000 ଟଙ୍କା। ମାତ୍ର 7000 ଟଙ୍କାରେ ଦେଖୁନ୍, ଡବଲ ଷ୍ଟାର ସପ୍ଟା, ବ୍ଲାଉଜ ପିସ୍ ୱାର୍କ ଶାଢ଼ୀ ମିଲିଯିବା। ଦେଖୁନ୍, ଆପଣ କାହିଁ ବି ନା ପାଇପାରନ୍। ଦେଖୁନ୍, ଦେଖୁନ୍, ସିଙ୍ଗଲ ଷ୍ଟାର ସପ୍ଟା, A1 quality ପୁରା। ଦେଖୁନ୍, ଏଟା କାଁ ରେଟ୍ ଆଇବା? 7300 ଟଙ୍କା। 7300 ଟଙ୍କାରେ ମିଲବା ଏଟା। ଦେଖୁନ୍, ବଢ଼ିଆ ଲାଗୁଛେ କଲେକ୍ସନଟା, ଦେଖି ପାରୁଥିବେ। ତାର ତିନିଟା କଲର। କଲର ଅପସନ ମାନେ ଦେଖୁନ୍, ଏଟା ଗୁଟେ କଲର ଅଛେ, ଏଟା ଗୁଟେ କଲର ଅଛେ, ଯେନ୍ଟା ନେବେ 7300। ଦେଖୁନ୍, ଏଟା ଗୁଟେ ଡବଲ ଷ୍ଟାର ସପ୍ଟାରେ ଅଛେ। ଦେଖୁନ୍, ଏଟା କାଁ ରେଟ୍ ଆଇବା? 7500। 7500 ଟଙ୍କା। ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡର ବି ଦେଇଛେ ଶାଢ଼ୀରେ, 7500 ଟଙ୍କାରେ ମିଲବା। ଦେଖୁନ୍, ଡବଲ ଷ୍ଟାର ସପ୍ଟା, ଲେମନ ଗ୍ରୀନରେ ବ୍ଲୁ ଧଡ଼ି ଦେଖୁନ୍ ଗୁଟେ ଅଛେ। 8500। 8500 ଟଙ୍କା ଏଟା। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଯେ। ଏଟା ତାର ଆଁଚଲ କାମଟା କିଛି ଏନ୍ତା ପ୍ରକାର ଆସବା। ଏଟା ଗୁଟେ ନୂଆ ଡିଜାଇନଟେ ଏଥର ଆସିଛେ ଦେଖୁନ୍। 8200। 8200 ଟଙ୍କାରେ ମିଲବା। ଦେଖୁନ୍, ଶାଢ଼ୀଟା କେତେ ବଢ଼ିଆ ଲାଗୁଛେ ଦେଖୁନ୍। ଏଟା ତାର ଆଁଚଲଟା ଦେଖୁନ୍, କୋଣାର୍କ ଡିଜାଇନରେ ଆଁଚଲ ଅଛି। ବେଷ୍ଟ କଲେକ୍ସନଟା, ପୁରା ନୂଆ କଲେକ୍ସନଟା। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଶାଢ଼ୀଟା, ଦେଖି ପାରୁଥିବେ। 8200। 8200 ଟଙ୍କାରେ ଏଟା ମିଲିଯିବା। ଦେଖୁନ୍, ଲେମନ ଗ୍ରୀନ କଲରରେ ଅଛି ଏଟା ଗୁଟେ। 8000 ଟଙ୍କା। 8000 ଟଙ୍କାରେ ମିଲବା ଏଟା। ଦେଖୁନ୍, ଏଟା ତାର ଆଁଚଲ କାମଟା କିଛି ଏନ୍ତା ଆସବା। ଫୁଲ୍ ବଡି ୱାର୍କଟା ଦେଖୁନ୍, କିଛି ଏନ୍ତା ପ୍ରକାର ଆସବା। ଦେଖୁନ୍, ଦେଖୁନ୍, ଏଟା ଗୁଟେ ଡିଜାଇନ ଅଛେ। ଦେଖୁନ୍, ଏଟା ଗୁଟେ ବ୍ଲାଉଜ ପିସ୍ ୱାର୍କରେ ଅଛେ, ନୂଆ ଡିଜାଇନଟିଆ। ଏଟା ତାର ଆଁଚଲ ଆଉ ବ୍ଲାଉଜ ପିସ୍ ୱାର୍କ ବି ଦେଖିଦଉନ୍। ଏଟା କାଁ ରେଟ୍ ଆଇବା? ଏଟା ଆସବା 9000 ଟଙ୍କା। 9000 ଟଙ୍କାରେ ଏଟା ମିଲିଯିବା। ଆଉ ଏତାର ତିନିଟା କଲର ଅପସନ ଅଛେ। ଏତାର ତିନିଟା କଲର ଅପସନ ଅଛେ ଆମର ପାଖେ। ଯେନ୍ଟା ନେବେ 9000 ଟଙ୍କା। ଦେଖୁନ୍, ତିନିଟା କଲର ଅଛେ, ଆଁଚଲ ବ୍ଲାଉଜ ପିସ୍ ୱାର୍କ ସେମ୍ ଆସବା। ଦେଖୁନ୍, ତିନିଟା କଲରରେ ଆଭେଲେବଲ ଅଛେ। ଯେନ୍ଟା ନେବେ 9000 ଟଙ୍କା। ଯେନ୍ଟା ନେବେ 9000। ଦେଖୁନ୍, ଏଟା ଗୁଟେ ବ୍ଲାଉଜ ପିସ୍ ୱାର୍କରେ ଅଛେ। ବ୍ଲାଉଜ ପିସ୍ ୱାର୍କ ଶାଢ଼ୀ ବହୁତ ଆମର ପାଖେ ଅଛେ। 8300 ଟଙ୍କା। ଆର୍ ରେଟ୍ ମାନେ ବି କମିଛେ। ଦେଖୁନ୍, 8300, ଏଟା ବ୍ଲାଉଜ ପିସ୍ ୱାର୍କଟା। ଆର୍ ଏଟା ଆଁଚଲଟା ଦେଖୁନ୍। ଏତାର ଆଉ ଗୁଟେ କଲର ଅପସନ ଆମର ପାଖେ ଅଛେ। ଦେଖୁନ୍, ଯେନ୍ଟା ନେବେ 8300। ଦେଖୁନ୍, ଏଟା ବି ବ୍ଲାଉଜ ପିସ୍ ୱାର୍କ ଦେଖୁନ୍। 9500। 9500 ଏଟା। ଏଟା ବି ବ୍ଲାଉଜ ପିସ୍ ୱାର୍କ ବାହାରବା ଏଥିରେ। ବ୍ଲାଉଜ ପିସ୍ ୱାର୍କ ବାହାରବା ଏଟା ବି। ଦେଖୁନ୍। ଦେଖୁନ୍, ଏଟା ୱାର୍କଟା ତାର। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଯେ। ଏଟା ବି ୱାର୍କ ବାଲା ହେ, ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବାଲା। 10 ଇଞ୍ଚି ବର୍ଡରରେ ଅଛେ, ଲେମନ ଗ୍ରୀନରେ ବ୍ଲୁ ଧଡ଼ି ଅଛେ। ଦେଖୁନ୍, ପୁରା କ୍ୱାଲିଟି ଅଛେ ଶାଢ଼ୀ। 8500 ଟଙ୍କା। 8500 ଟଙ୍କାରେ ମିଲିଯିବା ଏଟା। ଦେଖୁନ୍, ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ତାର। ବଢ଼ିଆ ଲାଗୁଛେ ଶାଢ଼ୀଟା। ଦେଖୁନ୍, ଦେଖୁନ୍, ଏଟା ଡବଲ ଷ୍ଟାର ସପ୍ଟା ମାନେ ଅଛେ। ପର୍ପଲ କଲରରେ ଅଛେ, ଦେଖୁନ୍। 8500 ଟଙ୍କା। 8500 ଟଙ୍କାରେ ମିଲବା ଏଟା, ଦେଖୁନ୍। ତାର ଗୁଟେ କଲର ଅପସନ। ତାର ଗୁଟେ କଲର ଅପସନ ଅଛେ, ପର୍ପଲ କଲର ଏଟା ବି। ଯେନ୍ଟା ନେବେ। ଏଟା ପିଙ୍କ କଲର, ସେଟା ବ୍ଲୁ କଲର ହେ। ଯେନ୍ଟା ନେବେ 8500। ଆର୍ ହେଇ ଡବଲ ଷ୍ଟାର ସପ୍ଟାରେ ୱାର୍କ ବାଲା ବି ଆମେ ଦେଖମା। ଦେଖୁନ୍। 9500। ଏଟା 9500, ତାର 9000 ଅଧିକା ହେ। ଏଟା ଆଁଚଲରେ, ବ୍ଲାଉଜ ପିସ୍‌ରେ ସବୁଥିରେ ଷ୍ଟାର ସପ୍ଟା ରହେବା। ଦେଖୁନ୍। ଦେଖୁନ୍, ସପ୍ଟା ରହବା, ଷ୍ଟାର ସପ୍ଟା, ଆଁଚଲ, ବ୍ଲାଉଜ ପିସ୍ ସବୁଥିରେ। ଆର୍ ତାର ବି ତିନିଟା କଲର ଅପସନ୍ ଅଛେ। ଦେଖୁନ୍, ଏଟା ଗୁଟେ ଅଛେ, ଏଇଟା ଗୁଟେ ଅଛେ। ଯେନ୍ଟା ନେବେ 9500 ଟଙ୍କା। ଦେଖୁନ୍, ମିଲନ ସପ୍ଟା ଶାଢ଼ୀ ଆମେ ଦେଖମା କେତେଟା। ଏଟା ଗୁଟେ ଦେଖୁନ୍, ଆମର ଟ୍ରେଣ୍ଡିଂ ଡିଜାଇନ ଏଟା। ଡବଲ ଷ୍ଟାର ସପ୍ଟାରେ ଅଛେ। ଏଟା କେଁ ରେଟ୍ ଆବା? 6500 ଟଙ୍କା। ବ୍ଲାଉଜ ପିସ୍ ବି ଆସବା ଏଟା। ବ୍ଲାଉଜ ପିସ୍ ବି ଆବା, 6500 ଟଙ୍କାରେ ମିଲବା ଏଟା। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏଟା ଗୁଟେ ଅଛେ, ଏଟା ବିନା ବ୍ଲାଉଜ ପିସ୍‌ରେ। ଏଟା ବିନା ବ୍ଲାଉଜ ପିସ୍, ଏଟା 6000 ଟଙ୍କା ଆସବା। 6000 ଟଙ୍କା। ଦେଖୁନ୍, ଏଟା ବି ବିନା ବ୍ଲାଉଜ ପିସ୍‌ରେ। ଏଟା ବି ବିନା ବ୍ଲାଉଜ ପିସ୍, ଏଟା ହେଲେ 6500 ଟଙ୍କା ଆସବା। 6500 ଏଟା। ଦେଖୁନ୍, ଆଁଚଲଟା ତାର କିଛି ଏନ୍ତା ପ୍ରକାର ଆସବା। ଏ ତାର ଆଉ ଗୁଟେ କଲର ଅପସନ୍। ତାର ଗୋଟେ କଲର ଅପସନ୍ ଆମର ପାଖେ ଅଛେ, ଦେଖୁନ୍। ଯେନ୍ଟା ନେବେ 6500। ଦେଖୁନ୍, ମିଲନ ଶାଢ଼ୀ ମାନେ ତ ଆମେ ସବୁ ହପ୍ତା ଦେଖାଉଛୁ। ଆଁଚଲ ମାନେ ନାଇଁ ଆସେ, 7000 ଟଙ୍କା। 7000 ଟଙ୍କା। ଆଁଚଲ ମାନେ ନାଇଁ ଦେଖାବାର, ଆଁଚଲ ଦରକାର ବେଲେ କହେବେ, ମୁଇଁ ଲିଙ୍କ ପଠେଇଦେମି। 7000 ଟଙ୍କା। 7000 ଟଙ୍କା ଦେଖୁନ୍। ବ୍ଲାଉଜ ନା ଆସେ। ବ୍ଲାଉଜ ନା ଆସେ ଇନୁ, ବ୍ଲାଉଜ ପିସ୍ ନା ଆସେ। 7000 ଟଙ୍କା, ବ୍ଲାଉଜ ନା ଆସେ। ଟଙ୍କା ଦେଖୁନ୍, ବ୍ଲାଉଜ ପିସ୍ ନା ଆସେ। ବହୁତ ସାରା ମିଲନ ସପ୍ଟା ପର ଅଛେ। ଏ ତାର ଗୋଟେ କଲର ଅପସନ୍। ତାର ଗୋଟେ କଲର ଅପସନ୍ ଅଛେ ଦେଖୁନ୍। 7000। 7000 ଦେଖୁନ୍। ଏଟା ପରି ଶାଢ଼ୀ। 8500, ବ୍ଲାଉଜ ନା ଆସେ। ବ୍ଲାଉଜ ପିସ୍ ନା ଆସେ, 8500 ଟଙ୍କା। ଏଟା ତାର ଆଁଚଲଟା କିଛି ଏନ୍ତା ପ୍ରକାର ଆସବା ଦେଖୁନ୍। ଏଟା ଗୋଟେ ବ୍ଲାଉଜ ପିସ୍ ୱାର୍କରେ ଅଛେ। 10,000 ଟଙ୍କା। 10,000 ଏଟା। ବ୍ଲାଉଜ ପିସ୍ ୱାର୍କ ବି ମିଲିଯିବା। ବ୍ଲାଉଜ ପିସ୍ ୱାର୍କ ବି ମିଲିଯିବା ଏଥିରେ। ଏଟା ତାର ଆଁଚଲ ଆର୍ ବ୍ଲାଉଜ ପିସ୍ ୱାର୍କ ଦେଖୁନ୍, କିଛି ଏନ୍ତା ପ୍ରକାର ଅଛେ। ଏଟା ଆମର ଥମ୍ବନେଲ ଦିଆଯାଏ। ଦେଖୁନ୍, ନୂଆ ଡିଜାଇନଟେ ଗୁଟେ ଆସିଛେ, ମିଲନ ସପ୍ଟା। 10,500 ଟଙ୍କା। 10,500 ଟଙ୍କାରେ ମିଲିଯିବା ଏଟା ଦେଖୁନ୍। ଏଟା ତାର ଆଁଚଲ ଆର୍ ବ୍ଲାଉଜ ପିସ୍ ୱାର୍କ ବି ଆସିଯିବା। ବ୍ଲାଉଜ ପିସ୍ ୱାର୍କ ବି ମିଲିଯିବା। ବ୍ଲାଉଜ ପିସ୍ ୱାର୍କ ବି ମିଲିଯିବା। ଦେଖୁନ୍, ବଢ଼ିଆ ଲାଗୁଛେ ଶାଢ଼ୀଟା। ମାତ୍ର 10,500 ଟଙ୍କା। ମାତ୍ର 10,500 ଟଙ୍କାରେ। ବହୁତ ବଢ଼ିଆ ରେଟ୍ ଅଛି ତାର। ୱାର୍କ ଶାଢ଼ୀ ଦେଖୁନ୍, କେତେ ବଢ଼ିଆ ଡିଜାଇନ ମିଲି ଯାଉଛି। ଦେଖୁନ୍, କେତେଟା ଶାଢ଼ୀ ଆମେ ଦେଖାମା, ରେଟ୍ ଟିକେ ଶୋ ନାଇଁ ହେ ତାର। ରେଟ୍ ଶୋ ନାଇଁ ହେ, ମେସେଜ କରୁନ୍, ରେଟ୍‌ଟା ବତେଇ ଦେମା। ଦେଖୁନ୍, ଡିଜାଇନ ମାନେ ଦେଖୁନ୍ ଖାଲି। ଦେଖୁନ୍। ଆଁଚଲ ମାନେ ଯଦି ଚାହୁଁଛନ୍ ବି, ଯଦି ଅର୍ଡର କରିବାକୁ ଚାହୁଁଛନ୍, ରେଟ୍ ବତେଇ ଦେମା, ଆର୍ ଲିଙ୍କ ପଠେଇ ଦେମା ଆଁଚଲର। ଦେଖୁନ୍, ଡିଜାଇନ ମାନେ ପୁରା ହେଭି ହେଭି କଲେକ୍ସନ ମାନେ ଅଛେ ମିଲନ ସପ୍ଟା ପରର। ଆପଣ ମାନେ ଯେନ୍ଟା ଅର୍ଡର କରିବାକୁ ଚାହିଁବେ, ଅର୍ଡର ବି କରି ପାରବେ, ଘରକେ ଆସିକରି ଘିନି ପାରବେ। ଦେଖୁନ୍, ମିଲନ ସପ୍ଟା ପର ମାନେ। ଦେଖୁନ୍। ଦେଖୁନ୍, ସବୁ ହେଭି ହେଭି କଲେକ୍ସନ ମାନେ ଅଛେ। ଦେଖୁନ୍, ଏତେ ବଢ଼ିଆ ଲାଗୁଛେ ଯେ। ଦେଖୁନ୍। ଦେଖୁନ୍, କେତେ ବଢ଼ିଆ ଡିଜାଇନ ମାନେ ଦେଖୁନ୍। ମାଛ ସପ୍ଟାରେ ଏଟା ଅଛେ। ଦେଖୁନ୍, ଏକ ସେ ଏକ ଡିଜାଇନ ମାନେ ସବୁ ଅଛେ। ଦେଖୁନ୍, ଦେଖୁନ୍। ଯେନ୍ଟା ଆପଣ ମାନେ ରେଟ୍ ଜାନବାରେ ଚାହୁଁଛନ୍, ମେସେଜ କରୁନ୍, ରେଟ୍ ବତେଇ ଦେମା। ଦେଖୁନ୍, ଦେଖୁନ୍, ଏଟା ଗୁଟେ ଷ୍ଟାଣ୍ଡାର୍ଡ ବର୍ଡର ଅଛେ, ମିଲନ ସପ୍ଟା ପର ଡିଜାଇନ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଯେ। ଏଟା ଯୁଡ଼େ କଲର ଅଛେ ଇ ଶାଢ଼ୀଟା। ଦେଖୁନ୍। ଦେଖୁନ୍, ଯେନ୍ଟା ନେବେ, ଆପଣ ମାନେ ମେସେଜ କରବେ, ରେଟ୍‌ଟା ବତେଇ ଦେମା।